ଛାଡ଼ବାର୍ ନି, କାହାକେ ନି ଛାଡ଼ବାର୍। ଆଉ ତାକର୍ ଉପରେ ଇଟା ଫ୍ରି ଫାୟାର ବନ୍ଦରା ବନ୍ଦରୀ ଯାହା ଅଛନ୍ ସବୁ କେସ୍ ଟୁକିଛନ୍। ଇଟା ଫେର୍ ପୁତକେଲ୍ କାନି ପତରା ଭିତରେ ଝାଡ଼ ବାତ୍ୟା ହେଇଯାଇଥିବା ଫଳରେ। ଏ ସୁନା ଦେ ନା କି ଦେ ମା ସୁନି ନା କି ଦେ। Easy go. So the welcome video, ଆଚାର ଭିଡିଓ ଜିନେ ସମାଚାର। ତ ଆଜ୍ ସକାଲର୍ ବାସି ଆଚାର, ଅଜୁ ଭାଇ ଉପରେ ପୁରା ଗୁରୁତ୍ୱ ଆରୋପ। ସେଥିଗିରି କୁଲାବେରା ପୁଲିସ୍ ନେ ଅନ୍ତର୍ଗତ କରି ଦେଇଛନ୍, କେସ୍ ଠୁକି ଦେଇଛନ୍। ତମକୁ ଲାଇଭ୍ ଭିଡିଓ ଦେଖାବାର୍ ଲାଗି ଅଛନ୍ ଆମର୍ ସୁନ୍ଦରା କ୍ୟାମେରା ବାଲା ଖତୁ, ମୁଇଁ ତାର୍ ସାଙ୍ଗେ ନ୍ୟୁଜ୍ ରିପୋର୍ଟର ରାତୁ। ତମର ଆମ ରାତୁ ଯାଇଛନ୍, ଦେଖ ତାକର୍ ଭିଡିଓ ପଠଉଛନ୍ ଆମର୍ ନିକେ ଲାଇଭ୍, ଯେନ୍ଟା କି କହୁଛନ୍ ସେମାନେ କି ଅଜୁ ଭାଇ AWM କେ ଯେନ୍ତା ଅଟୋ ଗନ୍ ବାରି ଚଲେଇ ଦଉଛନ୍, ଯାହାକେ ପାରଲେ ତାହାକେ ମାରି ଦଉଛନ୍, ଘର୍ ଢୁକି ଢୁକି ଫ୍ୟାକ୍ଟ୍ରି ନେ କାମ୍ କରୁଥିବା ଲୋକ୍ ମାନକେ ବି ଛାଡ଼ବାର୍ ନି, କାହାକେ ନି ଛାଡ଼ବାର୍। ଆଉ ତାକର୍ ଉପରେ ଇଟା ଫ୍ରି ଫାୟାର ବନ୍ଦରା ବନ୍ଦରୀ ଯାହା ଅଛନ୍ ସବୁ କେସ୍ ଠୁକିଛନ୍। ହେଥିର୍ ଲାଗି ଆମେ ବହୁତ ଦୁଃଖିତ। ଅଜୁ ଭାଇ ବାଗିର୍ ଲୋକ୍ ହେନ୍ତା କାମ୍ କେନ୍ତା କରଲା? ତାକେ ପାପ୍ ଲାଗ୍ବା, ବେଶୀ ନି ହେଲେ ବି ଅଧା କେଜି ହେଲେ ପାପ୍ ଲାଗ୍ବା। 89 ତାରିଖ ପଲିଆବ ନିଏ କର୍ମା ଇତାର୍। ଆମନ୍‌କେ ଫେକ୍ ନ୍ୟୁଜ୍ ଆଇଥିଲା, ହେଥିର୍ ଲାଗି କାଲ୍ ଏଠି ଚପଲ ଚୋର୍ ନୁହେଁ, ଏଖେନ୍ ପ୍ରୁଫ୍ ହେଇଗଲା, ହେଥିର୍ ଲାଗି ଭିଡିଓ ନି ଛାଡ଼ବାର୍। ଇଟା ଫେର୍ ପୁତକେଲ୍ କାନି ପତରା ଭିତରେ ଝାଡ଼ ବାତ୍ୟା ହେଇଯାଇଥିବା ଫଳରେ ତିନିଟା ସାପ ଆଉ ଦୁଇଟା ବେଙ୍ଗାର ମୃତ୍ୟୁ ହେଇଛେ। ଦର୍ଦନାକ ମୃତ୍ୟୁ, ଯେନ୍ଟା କି ଦେଖି ନି ପାର ତୁମେ, ହେଥିର୍ ଲାଗି ନି ଦେଖାବାର୍। ଯଦି ଠକୁଛେ ଭାବୁଛ ହେଲେ ମୁଇଁ ଠଗି ପଛେ ଦେସି, ଅସତ୍ କଥା ନି କହେ କେଭେ। ଆଉ ମୋର୍ ଆଣୁ ସରକାରକେ ଦରଖାସ୍ତ କରୁଛେଁ ଯେ ସରକାର କହୁଛନ୍ ଯେ କେନ୍ଦୁପତର ତୁଲୁଥିଲା ବେଲେ 2-4 ଟଙ୍କା ଦେଇଦେମା ବୋଲିକି। ତ ଭାଇମାନେ, ଆମର୍ କ୍ୟାମେରାମ୍ୟାନ୍ କ୍ୟାମେରା କରି ଗଲା ବେଲେ କେତେ ମେହନତି ଯାଇଛନ୍, କେନ୍ତା ଦୁଃଖ ସୁଖର କଥାବାର୍ତ୍ତା ଲାଗତେ ଯାଇଛନ୍, ଟିକେ ଶୁନି ପକ। ବେଲ ରେ ବେଲ ସୁରେ ତ? ହଉ, ଠିକ୍ ଅଛେ। ତ ଆମର୍ ବନ୍ଦରା ବନ୍ଦରୀ ମାନକର୍ ଲାଗି ଇ ଗାନାଟା। ଏ ଥପ୍ ଥାପ୍ ଥପ୍ ଥାପ୍ ତୋର୍ ଗହତ୍ ପାନି, ବିଲେଇ ସାଙ୍ଗେ କୁରକୁଚି ମୁଢ଼ି ମୋର୍ ସଜନୀ। ହେତେ ଦିନୁ ଖୁଜୁଛେଁ କାହିଁ ଗଲୁ ତୁଇ। ଏ ରେଙ୍ଗାଲ, ଏ ମୋର୍ ରେଙ୍ଗାଲ ରେ ରେଙ୍ଗାଲ, ପହ୍ଲା କେବେ ଜଗେଇ ସାରଲ, ମତେ ଖବର୍ ନି ଦେଲ। ଏ ସୁନା ଦେ ନା କି ଦେ ମା ସୁନି ନା କି ଦେ ମେନୁ। ସିଙ୍ଗନ ପୁଛି ନୁ ମେନୁ ସିଙ୍ଗନ ପୁଛି ଦେ। ଏ ସିଙ୍ଗନ ଥପ୍ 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 ଥପ୍। ତ ଭାଇମାନେ, ତମକେ ମନକେ ଏନ୍ତା ନ୍ୟୁଜ୍ ଭିଡିଓ, ଫନି ଭିଡିଓ ଯେନ୍ତାଟା ଦରକାର, ମତେ କମେଣ୍ଟ କହେବ, ମୁଇଁ ତମମାନକେ ପହଞ୍ଚାବାର୍ କେ କୋସିସ୍ କରବି। ଆଉ ହେତେ ନ କହେବି, ଘରେ ଶୁଇଥ, ଖାଲି ଗୁଣିଆ ଚବେଇ ହେଉଥ।